ଶୋଚନୀୟ ଅବସ୍ଥାରେ ଖେଲକୁମୁଣ୍ଡା ପ୍ରାଥମିକ ବିଦ୍ୟାଳୟ। ସମସ୍ତ ଅନୁଦାନ ରାଶିକୁ ପ୍ରଧାନ ଶିକ୍ଷକ ଆତ୍ମସାତ ଅଭିଯୋଗ। କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ ଖେଲକୁମୁଣ୍ଡା ପ୍ରାଥମିକ ବିଦ୍ୟାଳୟରେ ବହୁ ଅନିୟମିତ ହେଉଥିବା ଗ୍ରାମବାସୀ ଅଭିଯୋଗ କରିଛନ୍ତି। ଏହି ବିଦ୍ୟାଳୟରେ ପ୍ରଥମରୁ ପଞ୍ଚମ ଶ୍ରେଣୀ ପର୍ଯ୍ୟନ୍ତ 52 ଜଣ ଛାତ୍ରଛାତ୍ରୀ ଅଧ୍ୟୟନ କରୁଥିବା ବେଳେ ଜଣେ ପ୍ରଧାନ ଶିକ୍ଷକ ଓ ଜଣେ ସହକାରୀ ଶିକ୍ଷକ ନିଯୁକ୍ତି ରହିଛନ୍ତି। କିନ୍ତୁ ଦାୟିତ୍ୱରେ ଥିବା ପ୍ରଧାନ କାର୍ଯ୍ୟରେ ବହୁ ଅବହେଳା କରୁଥିବା ବେଳେ ବିଦ୍ୟାଳୟକୁ ଆସୁଥିବା ବିଭିନ୍ନ ଅନୁଦାନ ରାଶିକୁ ହେରଫେର କରୁଥିବା ଭଳି ସଙ୍ଗୀନ ଅଭିଯୋଗ କରିଛନ୍ତି ଗ୍ରାମବାସୀ। ଆମର ଏଇ ୟୁପି ସ୍କୁଲରେ ଯେ ପଇସା ଆସୁଛି, ଏବେ ସ୍କୁଲର ମରାମତି ହଉ କି କଲର୍ କାର୍ଯ୍ୟରେ ହଉ କି ଆମର ଏ ଫୁଲ୍ ବୁନ୍ ସଜାସଜି, କୌଣସି ପଇସା ଆମେ ଜାଣବାର୍ ନେଇ। ସେମାନେ ଖାଲି ହଡ଼ପ କରି ଚାଲିଛନ୍। ଏବେ ଦେଖନ୍, ସାପଗମ୍ ଅସୁବିଧା ଆମର, ଏବେ ପାଣି ଗଲି ଯାଉଛେ, ସେ ପାଣିର ବି ସେଟା ଆମର ଯଦି କାର୍ଯ୍ୟକ୍ରମ କଲେ ଆମକୁ ଟିକେ ଭଲ ହେଇତା। ଦାୟିତ୍ୱରେ ଅଛନ୍ ବି, ସେ ଆମର ପ୍ରେସିଡେଣ୍ଟ ବି କିଛି ନେଇ ଜାଣବାର୍। ସ୍କୁଲ ନିକେ ଆମକେ ମେମ୍ବର କରିଛନ୍, ଛୁଆ ପିଲା ଆମର ପଢୁଛନ୍। ମାତ୍ର ଦସ୍ତଖତ ଦେ ବେଲେ ଦଉଛୁ, ମାତ୍ର କିଛି ଆମେ ନି ଜାନବାର୍। ମାସକେ ମାସ ଆମକେ ନି ଡକେବାର୍, କେତେ ପଇସା ଆସୁଛି, କାଣା କରୁଛନ୍, ଆମେ କିଛି ନି ଜାନବାର୍। ଆମେ ଚାହୁଁଛୁ ଆମର ଛୁଆ ପିଲା ପଢୁଛନ୍, ସ୍କୁଲ ଭଲ୍ କରି ହଉ। ବିଦ୍ୟାଳୟ ପରିସର ଅନାବନା ଗଛଲତା ଆବର୍ଜନାରେ ପରିପୂର୍ଣ୍ଣ ହେଉଥିବା ବେଳେ ଏବେ ଅପ୍ରୀତିକର ପରିବେଶ ସୃଷ୍ଟି କରିଛି। ବିଦ୍ୟାଳୟଗୁଡ଼ିକର ରକ୍ଷଣାବେକ୍ଷଣ ପାଇଁ ପ୍ରତିବର୍ଷ ଅନୁଦାନ ଆସୁଥିବା ବେଳେ ସମ୍ପୃକ୍ତ ପ୍ରଧାନ ଶିକ୍ଷକ କିଛି କାର୍ଯ୍ୟ ନ କରି ବିଲ୍ କରୁଥିବା ସ୍କୁଲ ପରିଚାଳନା କମିଟି ସଦସ୍ୟମାନେ ଅଭିଯୋଗ କରିଛନ୍ତି। ଆମର ଅଭିଯୋଗ କିଛି ନାଇଁ, ଇ ଯେତେ ଲଟା ବୁଟା ଝାର୍ ଝୁର୍ ସ୍କୁଲ ସବ୍ ଫାଟି ଯାଇଛେ, ପାଣି ପୁରା ଝରି ଯାଉଛେ, ପିଲାମାନେ ବସି ପାରବାର୍ ନି କିଛି ନି, ଭାରି ଅବସ୍ଥା ନେ ଅଛନ୍। ଗୁଟେ ଜାଗାରେ ପାଞ୍ଚଟା କ୍ଲାସର ପିଲା ବସିଛନ୍ ଗୁଟେ କୋଠରୀ ନେ, ଛୋଟିଆ କୋଠରୀ ନେ। କେତେ ଆମକେ ଅସୁବିଧା ହେଇଯାଉଛେ। ହେଥିର୍ ଲାଗି ଆମେ ସରକାର ତରଫରୁ ହଉ କି ଆମର ପଞ୍ଚାୟତ ତରଫରୁ ହଉ କି କୌଣସି ଆମର ସେ ଯେ କମିଟି ଯେନ୍ ଅଛନ୍, CRC, BRC, BDO ଯେନ୍ ମାନେ ଅଛନ୍, ସେମାନେ ସହଯୋଗ କଲା ବେଲେ ଇଟା ସଫା ସୁତରା ହେଇକରି ସଫେଇ ବାବଦରେ ସେମାନେ ଯେନ୍ ସଭାପତି ବି ଅଛନ୍, ସେ ଆମର ମାଷ୍ଟର ଅଛନ୍, ସେମାନେ ତ କିଛି ଜଣାବାର୍ ନାଇଁ। କମିଟି ବାଲେ ବି ଅଛନ୍ ଯେ କମିଟି ବାଲେ ତାଙ୍କର ବି କହୁଛନ୍ ଯେ ଆମେ ନାଇଁ ଜାନବାର୍, କିଛି ନାଇଁ ଜାନବାର୍। ଆଜିକେ ହେଦେ 4 ଦିନ କି 5 ଦିନ ହେଲା ଛୁଟି ଛୁଟି ବୋଲି ତ ସବୁବେଲେ ସେ ଛୁଟିରେ ବି ରହିଯାଉଛନ୍ ବିଜି। ସରକାରୀ ଛୁଟି ସେ କି ନିଜର ଛୁଟି ସେ ଯେ ହେଟା ବି ଆମେ ନାଇଁ ଜାନୁ। ଆମର ଦାବି ହେଲା ଇଟା ସାଫ ସୁତର ହେଇକରି ସ୍କୁଲଟା ପୁରା ମରାମତି ହେଇଯାଉ, ପିଲାମାନକେ ଯେନ୍ତାକି ସୁବିଧା ହେବା। ତାକର ଇନ ପାଣିର ବ୍ୟବସ୍ଥା ବି ଇନେ ଅଛେ, ନଲକୁଆଁ ଗୋଟେ, ଯେଟା ବି ପାଣି ବି ଭଲ୍ ହିସାବରେ ବାହାରବାର୍ ନାଇଁ କିଛି ନି। ଫେର୍ ଏଇ ଯେନ୍ ରୋଷେଇ ଶାଳଟା ପୁରା ଝରି ଯାଉଛେ, ହେନେ ସେ ରୋଷେଇଆ ରାନ୍ଧଲା ବେଲକେ ଉପର ପାଣି ସବ୍ ଝରି ଯାଉଛେ, ସେଟା ଆମର ସବୁ ଉନ୍ନତି ହଉ ଆଜ୍ଞା, ସେଟା ମରାମତି ସବୁ ହେଇଯାଉ। ଶ୍ରେଣୀ କୋଠରୀ ଅଭାବ ଯୋଗୁଁ ପ୍ରଥମରୁ ପଞ୍ଚମ ଛାତ୍ରଛାତ୍ରୀମାନେ ଗୋଟିଏ କୋଠରୀରେ ପାଠ ପଢ଼ିବା ଦେଖାଦେଇଛି। ଅନ୍ୟପକ୍ଷରେ ମଧ୍ୟାହ୍ନ ଭୋଜନ ମଧ୍ୟ ନିମ୍ନମାନର ଦେଖାଦେଇଥିବା ଅଭିଯୋଗ ହୋଇଛି। ଗ୍ରାମବାସୀଙ୍କ ଅଭିଯୋଗ ପରେ ସ୍କୁଲକୁ ପହଞ୍ଚିଥିଲା ଆମ ଟିମ୍। କିନ୍ତୁ ଦାୟିତ୍ୱରେ ଥିବା ପ୍ରଧାନ ଶିକ୍ଷକ 2 ଦିନ ହେଲା ଛୁଟିରେ ଥିବା ବେଳେ ଆଜି ତୃତୀୟ ଦିନରେ ମଧ୍ୟ ସ୍କୁଲ ଆସିନଥିଲେ। ଖବର ପାଇ ସିଆରସିସି ସ୍କୁଲକୁ ପହଞ୍ଚି ଘଟଣାର ତଦନ୍ତ ଆରମ୍ଭ କରିଛନ୍ତି। ଆଉ ଆଜି ପ୍ରଧାନ ଶିକ୍ଷକ ବିନା ସିଏଲ୍‌ରେ ଅନୁପସ୍ଥିତ ଅଛନ୍। ଆଉ କେତେଟା ସେ ବାହାରେ ଅଛନ୍। ଆଉ ଗାଁ ବାଲେ ଯେନ୍ କମ୍ପ୍ଲେନ୍ କରୁଛନ୍, ତାଙ୍କର ଯୋଉ କମ୍ପୋଜିଟ୍ ଗ୍ରାଣ୍ଟ ଉପରେ ଯେନ୍ ପଇସା ଆଇଛେ, ତାଙ୍କର ମିସ୍ୟୁଟିଲାଇଜ୍ ହେଇଛେ ବୋଲିକିରି। ତ ଯେହେତୁ ହେଡ଼ମାଷ୍ଟର ଆବସେଣ୍ଟ ଅଛେ, ତ ମୁଁ ସଭାପତି ଗାଁ ବାଲେକେ ମୁଇଁ କଥା ଦେଇ କରିଛେ ଯେ ଗୁଟେ ଦିନ ଡାକନ୍, ସମସ୍ତେ ମିଶିକରି ତାର ଗୁଟେ କାଣା ହେଇଛେ, ତାର ଆମେ ଏମଡିଏମ୍ ଟିକେ ଇନକ୍ୱାରି କର୍ମା। ଏମଡିଏମ୍ ତ ମୁଇଁ ସେ ଆଜି ତ ଯେହେତୁ ରାନ୍ଧନୀ ମାନେ ଇଏ କରିଛନ୍, ତାର ଲାଗି ଅଲଗା ବ୍ୟବସ୍ଥା କରିଥିଲୁ। ଆମେ କାଲି ମେସେଜ କରିଥିଲୁ, ସବକେ କହିଥିଲୁ ହେଡ଼ମାଷ୍ଟର ମାନକେ ଯେ ଠିକ୍ ଅଛେ, ତାର ଉପରେ ଆମେ ମିଟିଂ ଗୁଟେ ଡକେଇ କରି ତାର ଉପରେ ଆମେ ଇନଭେଷ୍ଟ କରି କରି ତାର ଉପରେ ସର୍ଟ ଆଉଟ୍ କର୍ମା। ଯେହେତୁ ପ୍ରଧାନ ଶିକ୍ଷକ ଆବସେଣ୍ଟ ଅଛନ୍, ତାର ଲାଗି ଆମେ ସଭାପତିକେ ମୁଁ ଏବେ କହିକରି ଦଉଛେ, ଆସିଷ୍ଟାଣ୍ଟ ଯେନ୍ ଅଛନ୍ ତାଙ୍କେ ବି କହିଦଉଛେ, ଆଉ ଗାଁ ବାଲାକେ ବି ମୁଁ କହୁଛେ। ଆଉ ତାର ଉପରେ ଆମେ ଉଚିତ ପଦକ୍ଷେପ, ଆପଣମାନଙ୍କୁ ସେଦିନ ଡକାଇମୁ, ଆଉ ତାର ଉପରେ ଆମେ ମୀମାଂସା କରିକରି ବିଓ ଲେବୁଲରେ ଆମେ ଜଣାଇମୁ ଆଉ ତାର ସର୍ଟ ଆଉଟ୍ କର୍ମା। ଏଭଳି ଦାୟିତ୍ୱହୀନ ଶିକ୍ଷକଙ୍କ ଉପରେ କିଭଳି କାର୍ଯ୍ୟାନୁଷ୍ଠାନ ନିଆଯିବ, ଆଗାମୀ ଦିନରେ ଦେଖିବାକୁ ବାକି ରହିଲା। ବ୍ୟୁରୋ ରିପୋର୍ଟ, ଫୋକସ୍ ପଶ୍ଚିମ ଓଡ଼ିଶା।